ନମସ୍କାର ଦର୍ଶକ ବନ୍ଧୁ, ଆର୍ ଗୁଟେ ନୂଆ ବ୍ଲଗ୍ କେ ସ୍ୱାଗତ କରୁଛେଁ। ଆସୁନ୍ ଦେଖମା, ଇଟା ଆମର ଖେତର ବାରି ଗୁଡ଼ାଟେ। ଇଟା ଦେଖ ଗୁଡ଼ା, ଖେତର ବାରି ଏନ୍ତା ଜିନିଷ ଅଛେ, ଦେଖାମେ ଆସୁନ୍। ଗୁଡ଼ାଟେ ଇଟା କେତେ ବନେଇଛୁନ୍ ଲୁକବାକେ। ଇଟା ଦେଖୁନ୍, ବସବାକେ କରିଛୁଁ ଇଟା, ବର୍ଷା ଖରାରେ ବସବାକେ। ଆର୍ ଇଟା ଦେଖୁନ୍, କୁମଡ଼ା ମାନେ ଖରା ମାସେ କରିଥିଲୁ, ଇଛେନ୍ ମରି ଗଲାନେ, ଟିକେ ଟିକେ ଅଛେ ତାଲ୍। ଆରୁ ଇଛେନ୍ ଦେଖ, ଇଟା ମାନେ ଦିଶୁଛେ। ଆର୍ ଇଟା କରଲା କରିଥିଲୁ, ଦେଖ, କରଲା ବି ଗୁଟେ ଗୁଟେ ଫଲ୍ ଅଛେ ନେ, ସରି ଆସଲାନେ। ଆର୍ ଇଟା ଦେଖ, ଗୁଟେ ଗୁଟେ ପାଚୁଛେ। ବର୍ଷାକେ ତ ଇଟା ଧୁମସିଆ ବାଗିରି କରି ପାଚି ଯାଇଛେ। ଇଟା ଦେଖ, ବହୁତ ବର୍ଷା ହଉଛେ ଆଜ୍ ସକାଲୁ। ଦେଖ, ଇଟା କେନ୍ତା ଦିଶୁଛେ। ଇଟା କରଲା ମାନେ ଗୁଟେ ଗୁଟେ ଫଲ୍ ଅଛେ, ତାଲ୍ ଆର୍ ପାଚି ଯାଉଛେ, ବହୁତ ପାଚିଛେ କରଲା ମାନେ। ଦେଖଉଛେ ଆପଣ ମାନକେ। ଇଟା ଗୁଟେ ଦେଖ, କେନ୍ତା ଲାଲ ହେଇଛେ, ପୁରା ପାଚି ଯାଇଛେ ଲାଲ ହେଇକରି କରଲା। ଇଟା ଦେଖ, ଇଆଡ଼େ ଆର୍ ବି ପାଚିଛେ ବହୁତ। ଇଟା ଦେଖ, ଇ ଗୁଟେ ପାଚିଛେ ଦେଖ, ଆର୍ ଫାଟି କରି କେନ୍ତା ଦିଶୁଛେ, ବିଜା ଲାଲ ଦିଶୁଛେ ଦେଖ। ଦେଖେଇ ଦଉଛେ ଇଟା, ଦେଖ, ଫାଟି କରି ବିଜା ଲାଲ ଦିଶୁଛେ। ଇଟା ମାନେ ଦେଖ, ଆର୍ ଗୁଟେ ଗୁଟେ ଫଲଲାଟା ବି ଏବେ ଆସୁଛେ। ଇଟା ଗୁଟେ ଦେଖ, ପାଚି କରି କେନ୍ତା ଦିଶୁଛେ ଯେ ବିଜା ଗିଜରି ଯାଇଛେ ଦେଖ, ବିଜା ମାନେ ଦେଖ। ଇଟା ବହୁତ ଫଲ୍ ମାନେ ଏବେ ବହୁତ ପାଚି ଯାଇଛେ। ଆର୍ ଇଟା କାକଡ଼ି ଚାଲ୍ କେ ଚଢୁଛେ, କାକେର ଇଟା ଚାଲ୍ କେ ଚଢୁଛେ, ଆର୍ ଫୁଲ୍ ଗୁଟେ ଗୁଟେ ହଉଛେ। ଇଟା ଦେଖ, ସିଆଡ଼େ ସୋଲାର ଅଛେ ଦେଖ, ଆର୍ ଇଟା କରଲା ବାଏର୍। ଆର୍ ଇଆଡ଼େ ଇଟା ଚେଁଚ୍ ଶାଗ୍ ଖରା ମାସେ କରା ହେଇଥିଲା, ଏତେ ଡେଙ୍ଗି କରି, ଇଟା ବୁଢ଼ା ହେଇ ଗଲାନ, ଇଛନ୍ ନି ହେବାନ। ଆର୍ ଇଆଡ଼େ ବି ଇଟା କାକେର ମାନେ ଚଢୁଛେ ଚାଲ୍ କେ, କାକେର ମାନେ, ଆର୍ ଫୁଲ୍ ଗୁଟେ ଗୁଟେ ଦଉଛେ।